ଫ୍ରେଣ୍ଡସ୍ ମାନେ, ମୁଇଁ ଦେଖ ସକାଲୁ ସକାଲୁ ଆଜି ଏଇଟା ମୁଗ୍ ଆଉ ଚନା ବୁଟେଇଦେଲି, ଖାଇଦେଲି ବୋଲଛ। ଏ ଟମି, ଆ, ଆ, ଆ। ତ ଦେଖ, ସକାଲୁ ସକାଲୁ ଏଇଟା ଗୋଟେ ଟମି ପଲେଇଛି। ଏଇଟା ହେଲା ଡଗି, ଡଗି, ଡଗିକୁ ଟିକେ ଦେଖିଦିଅ। ଆ, ଏ ଡଗି, ଆ। ଆ, ବିସ୍କୁଟ ଆନିଦେମି, ଆ, ଏଇ। ଆ, ଆ। ତ ଏଇଟା ଦେଖ, ଆମର୍ ଡଗି ଲାଗି ବିସ୍କୁଟ ନିଆଯାଉଛି। ଆମର୍ ଡଗି ଦେଖ ପଲେଇ ଆସଲା। ବେଶୀ ଛୋଟ୍ ଅଛେ ତ ନାଇଁ ଖାଇବାର୍ ବୋଧେ। Doggy, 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 doggy. A new doggy. ତ ଫ୍ରେଣ୍ଡସ୍ ମାନେ, ଉମ୍ମିଦ କରୁଛେଁ ବହୁତ ବଢ଼ିଆ ଥିବ। ଆଜି ଦେଖ ସକାଲୁ ସକାଲୁ ମୁଇଁ ଗାଧେଇ ସାରିଲିନ, କାହେଁ ବୋଇଲେ ଆଜ୍ ଟିକେ କାମ ହେତେ ନାଇନ। ତ ଉମ୍ମିଦ କରୁଛେଁ ଯେନ୍ ମାନେ ବି ଭିଡ଼ିଓଟା ଦେଖୁଛ, ଟିକେ କମେଣ୍ଟ ଟିକେ କରବାର୍ କଥା, ବୁଝିଲ କି ନି? ଆଉ ଆମର୍ ନଜାରା ତ ସବୁଦିନ ଦେଖୁଛ, ବହୁତ ଖରା କରୁଛେ ବୋ। ଇଆଡ଼େ ଆମର୍ ଓଡ଼ିଶାରେ କେନ୍ତା ଖରା କରୁଛେ, ମୁଇଁ ସେଟା କହି ନି ପାରେ। ବହୁତ ବହୁତ ଖରା, ବୁଝିଲ କି ନି? ତ ଟିକେ ନଜାରା ଟିକେ ଦେଖିଦିଅ। ଏ ଦେ ନଜାରା, ଆମର୍ ଡଗି ଦେଖ, ଡଗି ଦେଖ ପଲେ, ତାର୍ ଲାଗି ବିସ୍କୁଟ ବି ଆନିଥିଲି। ଟମି, ଆ, ଆ। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଯେନ୍ ମାନେ ନୂଆ ନୂଆ ଦେଖୁଛ, ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କର, କାହେନା ତମେ ମାନେ ଜାନଛ, ବିନା ସହାୟତା, ବିନା ସାହାଯ୍ୟରେ କେହି ଆଗାଡ଼କେ ଯାଇ ନି ପାରନ୍। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଆଜି ଲାଗି ଏତେ ଭିଡ଼ିଓ।